ଯେ ହାତୀର୍ ଜାଗାକେ ଯେତେବେଳେ ମଣିଷ ପ୍ରବେଶ କରୁଛେ, ସେତେବେଳେ ହାତୀ ସହରାଭିମୁଖୀ ହେଇଯାଉଛେ। ଯଦି କୋଟି କୋଟି ଟଙ୍କା ଆସୁଛେ ବନ ବିଭାଗକେ, ହାତୀ ସହରାଞ୍ଚଳକେ ନି ଆସବାର୍ ଲାଗି, ଗ୍ରାମାଞ୍ଚଳକେ ନି ଆସି, ତଥାପି କାଁ ଯେ ଆସୁଛେ? ତ ଇନେ ଜଣା ପଡୁଛେ ଯେ ବନ ବିଭାଗର ଆନ୍ତରିକତା ଏକା ନାଇଁ ନା, ଯେ ସେ ଲୋକଙ୍କର ଧନ ଜୀବନ ପ୍ରତି ତାର ଦାୟିତ୍ୱହୀନ ତାର ମନୋଭାବ ପୋଷଣ କରୁଛେ। ମୁଇଁ ଦୀପକ କୁମାର ସାହୁ, ଏଡଭୋକେଟ୍, ଲିଗାଲ ଆଡଭାଇଜର ଅଛେ ମୁଇଁ ନର୍ଲା ପ୍ରେସ୍ ଆସୋସିଏସନ୍ ଓଜେୟୁ ଶାଖାର, ଆଉ ଗୁଟେ ସଚେତନ ନାଗରିକ ହିସାବରେ ଯେ ନର୍ଲା ଅଞ୍ଚଳରେ ଯେନ୍ ହାତୀ ମୃତ୍ୟୁକେ ନେଇକିନା ମୁଇଁ ବେଶ ଦୁଃଖିତ ଆଉ ଚିନ୍ତିତ। ପ୍ରତ୍ୟେକ ଦିନ ସକାଳୁ ଆମର୍ ଅଞ୍ଚଳର ଅନେକ ଗରିବ ଚାଷୀ ମୋର୍ ପାଖେ ଆଏସନ୍ ଯେ ଆମର୍ ଧାନ୍କେ ହାତୀ ଦଳି ଚକଟି ଦେଲା କି କପାକେ ନଷ୍ଟ କରିଦେଲା କି ତାଙ୍କର ଅନେକ ପ୍ରକାର ଅର୍ଥକାରୀ ଫସଲ, କାନ୍ଦୁଲ ହେଇଗଲା, ବିରି ହେଇଗଲା, ମୁଗ୍ ହେଇଗଲା, ଏଇ ସବୁ ଜିନିଷ୍କେ ଯେନ୍ ହାତୀ ନଷ୍ଟ କରିଦଉଛେ। ଆଉ ମୋର୍ ପାଖେ ଯେତେବେଳେ ଏଫିଡେଭିଟ୍ ସେମାନେ କରବାକେ ଆସୁଛନ୍, ମୁଇଁ ତାର୍ ସତ୍ୟାସତ୍ୟ ଯେତେବେଳେ ଜାଣବାକେ ଚାହିଁଲି ଯେ କାଁ ଯେ ହାତୀ ଚାଷ ଜମିକେ ନଷ୍ଟ କରୁଛେ, ଜଣା ପଡ଼ଲା ଯେ ହାତୀର୍ ଜାଗାକେ ଯେତେବେଳେ ମଣିଷ ପ୍ରବେଶ କରୁଛେ, ସେତେବେଳେ ହାତୀ ସହରାଭିମୁଖୀ ହେଇଯାଉଛେ। ତ ନର୍ଲା ଗୁଟେ ଏଡ଼େ ବଡ଼ ବନଖଣ୍ଡ, ଏତେ ବର୍ଗ କିଲୋମିଟରରେ ବ୍ୟାପିଛେ, ଇନେ ଚାରିଟା ବଡ଼ ବଡ଼ ସେକ୍ସନ୍ ଅଛେ, ହରଭଙ୍ଗା ଅଛେ, ଆମର୍ ବେଲଗାଁ ଅଛେ, ନର୍ଲା ଅଛେ, କମର୍ଡା ଅଛେ। କନ୍ଧମାଳରୁ ସୀମାନ୍ତରୁ ନେଇକିନା ରାୟଗଡ଼ା ସୀମାନ୍ତ ପର୍ଯ୍ୟନ୍ତ ନର୍ଲା ବନଖଣ୍ଡ ବ୍ୟାପିଛେ। ତଥାପି ହାତୀ ସହରାଭିମୁଖୀ ହେଇଯାଉଛେ। ତାର୍ ମୁଖ୍ୟ କାରଣ ଆମେ ଜାଣବାକେ ପାଇଲୁ ଯେ ଅନେକ ହଜାର ହଜାର ହେକ୍ଟର ଜମି, ଜଙ୍ଗଲ ଜମିକେ ଲୋକମାନେ କାଟି ଦଉଛନ୍। ଏବେ ମଝିରେ ଆମର୍ ପାଖେ ଗୋଟେ ଖବର ଆସିଥିଲା, ଶିଆଳମାଳରେ ଶହ ଶହ ଏକର, 200 ଏକର ଜଙ୍ଗଲ ଜମିକେ କାଟିକିନା ସେମାନେ ପଦା କରିଦେଇଛନ୍। ବଡ଼ ବଡ଼ ଗଛ, ଦୁର୍ଲଭ ଗଛମାନେ ସବୁ କାଟି ଦିଆଯାଇଛେ। ରାମପୁର ବ୍ଲକରେ ବି ଗୋଟେ କେନ୍ ବାହାର ରାଜ୍ୟ ତେଲୁଗୁ ଜଣେ ଆସିକିନା ସେ ବି ହଜାର ହଜାର ଏକର ଜମି ସେ କାଟିକିନା ପଦା କରିଦେଇ ସାରଲେନା। ଆଉ ସେନ ବହୁତ ବହୁମୂଲ୍ୟ ଗଛମାନକେ ସେ ବିକ୍ରି କରିଦେଲେ। ଇଟାର ଉପରେ ପ୍ରଶାସନର ନଜର ନେଇନା। ଜଙ୍ଗଲ ବିଭାଗକେ କୋଟି କୋଟି ଟଙ୍କା ଆସୁଛେ ଏଫରେଷ୍ଟେସନ ନାଁରେ। ହଜାର ହଜାର ଏକର ଜମି କଟା ଯାଉଛେ, କିନ୍ତୁ ବନୀକରଣ ନାଁରେ ସେମାନେ ସ୍କୁଲ କଲେଜ ମାନକେ ଯାଇକିନା ଆଖି ଦୃଶିଆ କିଛି ଗଛ ଲଗେଇକିନା ଗୋଟେ ପ୍ରହସନ କରୁଛନ୍ ବନ ବିଭାଗ ମାନେ। ଆଜି ଯଦି ଜଙ୍ଗଲ ଭିତରୁ ହାତୀ ଆସୁଛେ, ତାର୍ ଲାଗି ମୁଖ୍ୟ ଦାୟୀ ହଉଛନ୍ ଡିଏଫ୍ଓ, ରେଞ୍ଜର, ଫରେଷ୍ଟର, ସମସ୍ତେ ଇଟା ଯେନ୍ ବଡ଼ ବଡ଼ ଅଫିସର ମାନେ ଅଛନ୍, ସେମାନେ ସବୁ ମୁଖ୍ୟତଃ ଦାୟୀ ରହିବେ ଇଟାର୍ ଲାଗି। ଯଦି ହାତୀ ଆସୁଛେ, ହାତୀ କେନ୍ତିକିନା ନି ଆସି ପାରବାର୍ ଅଛେ, ଗରିବ ଚାଷୀର୍ ଜମିକେ ନଷ୍ଟ କରି ଦିଆଯାଉଛେ। ଗରିବ ଚାଷୀ କାଣା ତାର୍ ଯେତ୍କି ଜମି, ଯେତ୍କି ତାର୍ ଫସଲ ନଷ୍ଟ କରାଯାଉଛେ, ସେ କାଣା ସେତ୍କି ପଇସା ପାଉଛେ କି ସରକାର ଠାନୁ? ସେ ପଇସା ନି ପାଏବାର୍। ହାତୀକେ ହୋମିଓପାଥି ସଦୃଶ ତାକେ ବହୁତ ଅଳ୍ପ ପଇସା ତାକେ ଦିଆଯାଉଛେ, ଯାହା ଫଳରେ ଯେନ୍ ସେ ଋଣ କରିକିନା ଯେନ୍ ତାର୍ ଚାଷ କରିଛେ, ସେ ଋଣ ପରିଶୋଧ ନି କରିପାରବାର୍ ଫଳରେ ଇଟା ବି ଗୁଟେ ଘଟଣା ହେଇପାରେ କି ଗୁଟେ କାରଣ ହେଇପାରେ, ଚାଷୀ ମୃତ୍ୟୁର ଗୁଟେ କାରଣ ହେଇପାରେ। ଆଉ ଯଦି କୋଟି କୋଟି ଟଙ୍କା ଆସୁଛେ ବନ ବିଭାଗକେ, ହାତୀ ସହରାଞ୍ଚଳକେ ନି ଆସବାର୍ ଲାଗି, ଗ୍ରାମାଞ୍ଚଳକେ ନି ଆସି, ତଥାପି କାଁ ଯେ ଆସୁଛେ? ତ ଇନେ ଜଣା ପଡୁଛେ ଯେ ବନ ବିଭାଗର ଆନ୍ତରିକତା ଏକା ନାଇଁ ନା, ଯେ ସେ ଲୋକଙ୍କର ଧନ ଜୀବନ ପ୍ରତି ତାର ଦାୟିତ୍ୱହୀନ ତାର ମନୋଭାବ ପୋଷଣ କରୁଛେ। ଆଉ ଯଦି ମୁଇଁ ଗୋଟେ ସଚେତନ ନାଗରିକ ହିସାବରେ ଆମର୍ ନର୍ଲା ଅଞ୍ଚଳର ସମସ୍ତଙ୍କୁ ଅନୁରୋଧ କରିବି, ଆମେ ସମସ୍ତେ ମିଶିକିନା ଗଛ ଲଗେଇମା, ଯାହା ଫଳରେ କି ଆଗାମୀ ଭବିଷ୍ୟତ ଲାଗି ଆମେ ତାଙ୍କର ଲାଗି ଅକ୍ସିଜେନର ମାତ୍ରା ବଢ଼େଇକିନା ଯେନ୍ତା ଯିମା। ନହେଲେ ଯେନ୍ ହିସାବରେ ଗଛ କଟା ଯାଉଛେ, ଯେନ୍ ହିସାବରେ ହାତୀମାନକେ ମାରି ଦିଆଯାଉଛେ, ହାତୀମାନକେ କରେଣ୍ଟ ଲଗେଇକିନା ଯେନ୍ ମରୁଛନ୍, ତ ଇଟାର ଫଳରେ ଆଗାମୀ ଦିନରେ ଆମର ଭବିଷ୍ୟତ ପିଢ଼ିମାନେ ବୋଧେ ଫଟୋଚିତ୍ରରେ ଏକା ଜଙ୍ଗଲକେ ଆଉ ବନ୍ୟଜନ୍ତୁକେ ବୋଧେ ଦେଖା ପାଏବେ। ପରିଶେଷରେ ସରକାରକେ ହାତ ଯୋଡ଼ିକିନା ମୋର୍ ଅନୁରୋଧ କରୁଛେଁ ଯେ ବନ୍ୟଜନ୍ତୁ ଦ୍ୱାରା ଯେ ନିରୀହ ଜନସାଧାରଣ ହେଇଗଲେ କି ଚାଷୀ ହେଇଗଲେ, ଯେନ୍ ସେମାନେ ମୃତ୍ୟୁମୁଖରେ ପଡ଼ୁଛନ୍, ସେମାନେ କେନ୍ତିକିନା ସୁରକ୍ଷିତ ରହିବେ, ତତ୍ ସହିତ ବନ୍ୟଜନ୍ତୁ ବି କେନ୍ତି ସୁରକ୍ଷିତ ରହିବେ, ତାର୍ ଉପରେ ସରକାର ଉଚିତ ପଦକ୍ଷେପ ଗ୍ରହଣ କରବାର୍ ଲାଗି ମୋର୍ ସରକାରକେ ଅନୁରୋଧ।